କହବାର ଦୁର୍ବାସା ଋଷି ମୋର ନାମ ଦେଇଥିଲେ ରାଧିକା। ମାମୁଁ ଗୋ, ଆର୍ ଫିର୍ କହେସନ୍ ରାଧା, ଆର୍ ତମର ବାଗି ଢୁଲିଆକେ ଖାଲି ଟିକେ ଟାଇମ ଦେଇଥ। ଆମର ନନୀ ପୁଡ଼େଇ ପୁଡ଼େଇ କରି ନାଇଁ ଖାଇବେ ବେଲେ ଖାଲି କହେବ। ସତେ କେଁ? ମାମୁଁ ଗୋ, ହେନ୍ତା ହେଲେ ଆଧାର କାର୍ଡର କହିଦେମି। ସତେ କେଁ? ହେ ମୋର ନାଁ କହୁଅଛେ ଶୁନ ଗୋ ମାମୁଁ ରଖ ନୟନ। ହେ ତମେ ସମିଆ ପାଏଲେ ଦେବ ଗୋ ମାମୁଁ ଚିଠି ପତର। ସତେ ଗୋ ମାମୁଁ? ମାମୁଁ ଗୋ, ମୋର୍ ନାଁ ହଉଛେ ସସ୍ମିତା, ମୋର୍ ଘର୍ ହଉଛେ ଇଛାପାଲ, ମୋର୍ ଡିଷ୍ଟ୍ରିକ୍ଟ ହଉଛେ ସମ୍ବଲପୁର ଗୋ ମାମୁଁ। ଇଟା ହେଲା କେଁ ବୋଲୁଛେଁ। ଇଟା। ମାମୁଁ ଗୋ, ବୁଝି ନାଇଁ ପାରଲ ବୋଲେ ଆର୍ ଥରେ କହୁଛେଁ। ହଁ, କହ। ମୋର୍ ନାଁ ହଉଛେ ସସ୍ମିତା ପ୍ରଧାନ। ହଁ। ମୋର୍ ଘର୍ ହଉଛେ ଇଛାପାଲ, ମୋର୍ ଡିଷ୍ଟ୍ରିକ୍ଟ ହଉଛେ ସମ୍ବଲପୁର ଗୋ ମାମୁଁ। ହଁ। ଆର୍ ଉଠିଲା ବୋଲେ ଦିଶୁଥିସି ଖାଲି ଗୋ ମାମୁଁ, ହଁ। ଧମାକା ସହର ପିଲା। ଇଟା। ହଏ, ହଏ। ଇଟା ନାଇଁ ଚଲେ ରେ ମା, ଇଟା ଘରେ ସେ ବତା ଦେ ଖୁଜି। ସତେ କେଁ? ଏ ମୋର୍ ନାଁ କହୁଅଛେ ଶୁନ ଗୋ ମାମୁଁ ରଖ ନୟନ। ଏ ତମେ ସମିଆ ପାଏଲେ ଦେବ ଗୋ ଦାଦା ଚିଠି ପତର। ଏ ମା, ଏବେ ଚିଠି ପତର ନାଇଁ ଚଲବାର୍ ନା। ଆମର ନନୀକେ ଦେବେ, ଆର୍ ଗୁଟେ ବହୁ ନେମା ନା ଗୋ। ଏବେ ଚିଠି ପତର ନାଇଁ ଚଲବାର୍। ମାମୁଁ ଗୋ, ଯେ ଶୁନ ତ। ହଏ। ଏ ତମେ ସମିଆ ପାଏଲେ ଦେବ ଗୋ ମାମୁଁ ଚିଠି ପତର। ହେ ନାଁଟା ମୋର୍ ସସ୍ମିତା ଗୋ, ଇଛାପାଲ ଘର। ଆରେ ଉଠଲେ ବସଲେ ଦିଶୁଥିସି ଧମାକା ସହର। ଚନ୍ଦ୍ର ଦାଦା, ଖାତା ଟିକେ ବହରେଇ ଦିଅ। ଲେଖି ପକ। ଏ ନାଁଟା ମୋର୍ ସସ୍ମିତା ଗୋ, ଇଛାପାଲ ଘର। ଆର୍ ଉଠଲେ ବସଲେ ଦିଶୁଥିସି ଧମାକା ସହର। ମାମୁଁ ଗୋ, ହେ ମୋର୍ ଜିଲ୍ଲା ସମ୍ବଲପୁର କେଡ଼େ ସୁନ୍ଦର ମାମୁଁ ଗୋ ମୋର୍। ମୋର୍ ନାଁ କହୁଅଛେ ଶୁନ ଗୋ ମାମୁଁ ରଖ ନୟର। ଏ ନାଁଟା ମୋର୍ ସସ୍ମିତା ଗୋ, ଇଛାପାଲ ଘର। ଉଠଲେ ବସଲେ ଦିଶୁଥିସି ଧମାକା ସହର। ନାଁଟା ମୋର୍ ସସ୍ମିତା ଗୋ, ଇଛାପାଲ ଘର। ଉଠଲେ ବସଲେ ଦିଶୁଥିସି ଧମାକା ସହର। ମାମୁଁ ଗୋ, ଇ ଗୀତ କେ ଲେଖିଛନ୍ ଜାନିଛ? ଆମର୍ ରାମଚନ୍ଦ୍ର ସୁନା ଆଜ୍ଞା ଗୋ ମାମୁଁ। ଏ ମୋର୍ ଜିଲ୍ଲା ସମ୍ବଲପୁର କେଡ଼େ ସୁନ୍ଦର ମାମୁଁ ଗୋ ମୋର୍। ତମେ ସମିଆ ପାଏଲେ ଦେବ ଗୋ ମାମୁଁ ଚିଠି ପତର। ମାମୁଁ ଗୋ, ଫୋନ୍ ନମ୍ବର ଦେତି ଯେ କାଁ କରବ? ଆଜିକାଲି ଦୁନିଆ କାଣା ଯେ ଜାନିଛ ପିଲା? ଥରେ ଯଦି ଫୋନ୍ ନମ୍ବର ପାଇଗଲେ, କେତେ ମେସେଜ, କେତେ ଚାଟିଂ, କେତେ ହ୍ୱାଟ୍ସଅପ୍ କରି କରି ମୁଡ଼କେ ପୁରା ପାଗଲ କରିଦେବେ ଗୋ ମାମୁଁ। ସତେ କେଁ? ସତେ କେଁ? ଆଗୋ ଫୋନ୍ ନମ୍ବର ଦେତି ଯେ ଭଲ୍ ପିଲାମାନ ଲାଗୁଥିସି ଡର ଡର ମାମୁଁ ଗୋ, କଥା ହେସି ଲଡ଼ ବଡ଼। ଫୋନ୍ ନମ୍ବର ଦେତି ଯେ ଭଲ୍ ପିଲାମାନ ଲାଗୁଥିସି ଡର ଡର ମାମୁଁ ଗୋ, କଥା ହେସି ଲଡ଼ ବଡ଼। ଏ ପିଲା ଟୁକେଲ୍ ଭିତରେ ଯଦି ଯେ ମାସି ପଟି, ପିଲା ଟୁକେଲ୍ ଭିତରେ ଯଦି ଯେ ମାସି ପଟି, ଜୀବନ ଡାକିଦେମି। ଗଣେଶ ତ, ଗଣେଶ ଗୁରୁ, ତୁମେ ଟିକେ ଯେନ୍ ଅଛ ଟିକେ ଆସ ଟିକେ। ପ୍ଲିଜ, ପ୍ଲିଜ, ଟିକେ ଦୟା କରି ଆସ। ହଁ, ଦେଖ, ଦେଖ, ଦେଖ। ହ୍ୟାଲୋ। ମାମୁଁ ଗୋ, ଯେ ଶୁଣ ତ। ହଁ। ଆମର୍ ନନୀ ତମକୁ ଚଟନୀଟେ ଦେମି ବୋଲୁଛନ୍ ଗୋ। ଏ ମା, ତମର ନନୀ ଚଟନୀ ଟିକେ ଦେବେ? ନି ଭଲ୍ ଲାଗବା, ଟିକେ ଦେଇକେ ଦେ ପୁତା। ସତେ କେଁ? ଦେଇ ଦେ, ଦେଇ ଦେ। ମାମୁଁ ଗୋ, ଆମର ଏସ୍କେରି କିଛି ସୁର୍ ନାଇଁ ପାଏବାରେ ଭାଇ। ଏ ମା, ହରବରାଲେ ନି ହୁଏ, ଆସ୍ତେ ଆସ୍ତେ, ଆସ୍ତେ ଆସ୍ତେ ହେବା ପୁତା। ହେନ୍ତା କେଁ? ଭଲ୍ ଯଦି ପାଉଛୁ, ଏ ମତେ ଭଲ୍ ପାଉଥିବୁ। ମୋର୍ କସମ୍ ଖାଇଛୁ, ଧନରେ ଧୋକା ନାଇଁ ଦେବୁ। ମାମୁଁ ଗୋ, ପାଞ୍ଚ ମନ 25 ପରକୁତି, 25ଟା ଜିନିଷକେ ନେଇକରି ନାଇଁ ଯିମା ବେଲେ, ଆମର ହିନ ଗୁରୁଜନ ମାନେ ବସିଛନ୍ ଗୋ ମାମୁଁ। ରାଧା ବାହାରିଛେ ଯେ ଖାଲି ସମ୍ବଲପୁରୀ ଗାଉଛେ ବୋଲବେ ମାମୁଁ ଗୋ। ହେନ୍ତା ହେଲେ ମତେ ନାଇଁ ଛାଡ଼ନ, ମୁଇଁ ଯାଉଛେନ ଗୋ ମାମୁଁ। କହ, କହ। ତମେ ଯିବାରଟା ଯିବ, ମୁଇଁ ମନା ନାଇଁ କରେ। ହଏ, ହଏ। ତମେ ଯେନ୍ ନାଁ ଗାଁ କହେଲ, ଇ ସତେ କେଁ? ହୁଏ। ତମେ ଯେନ୍ ବାହାରିଛ, ସେଥିର୍ ନାଁ ଗାଁ ଟିକେ ଦରକାର ମତେ। ବର୍ଡର କରୁଛ ତ। ସତେ କେଁ? ସେଟିଂ ନା ଟିକେ ଦରକାର। ମାମୁଁ ଗୋ। ଓ! ବେଲେ ହେନ୍ତା ହେଲେ ନା ଗା କହିଦେଲେ ନାଇଁ ଛାଡ଼ବ। ଏ ମା, କହିଦେ। ସତେ କେଁ? ହେଇ। ମାମୁଁ ଗୋ, ଧୀରେ ଧୀରେ କରି। ହଁ। ହରବରାବ ନାଇଁ ପିଲା। ହଁ। ବୁଝ ହେ ବିଦୁଷ ରାଧା ଜନ୍ମର ରସନାରେ ରସ ଭିଜାଇ। ରାଧା ଜନ୍ମ ରସ କରିବି ପ୍ରକାଶ, ଭାବ ରସେ ମନ ମଜାଇ। ଏ ସୁଜନେ, ଗୋଲଖ ଧାମେ ମୁଁ ତ୍ରିପୁରା। ମାମୁଁ ଗୋ, ବୁଝ ହେ ବିଦୁଷ ରାଧା ଜନ୍ମ ରସ, ରସନାରେ ରସ ଭିଜାଇ। ମାମୁଁ ଗୋ, କାଁ ହେଲା ଯେ? କାଁ ହେଲା ଯେ? ତୁଇ ମତେ କାଁ ବୋଲସୁ କହନ ପହେଲା? ମାମୁଁ ଗୋ, ବୁଝ ହେ ବିଦୁଷ ରାଧା। ମାମୁଁ ଗୋ, ସେ ମୋର୍ ଦାଦା ଯେନ୍ ଆସିଥିଲେ, ତାକର୍ ମା ବାପା କେହେ ନାଇଁ ଗୋ ମାମୁଁ। ହେଥିର୍ ଲାଗି ଟିକେ ବାଲୁଙ୍ଗା ହେଇଯାଇଛନ୍। ଖରାପ ନି ଭାବ। ମା ମାହେଶ୍ୱରୀ, ମା ମେଟାକାନୀ, ତାହାକୁ ସଦା ସର୍ବଦା ଆଶୀର୍ବାଦ କରିଥନ୍ତୁ ବଲ ଆନନ୍ଦ ଗୋପାଳ। ହରି ବୋଲ। ତାକର୍ ଦୁଃଖ ନେଇ ସୁଖ ଦନ୍ତୁ ବଲ ଆନନ୍ଦ ଗୋପାଳ। ହରି ବୋଲ। ତାହାକୁ ଭଲସେ ରଖିଥନ୍ ମା ମାହେଶ୍ୱରୀ ମେଟାକାନୀ, ମା ମାତୃଶକ୍ତି ବଲ ଆନନ୍ଦ ଗୋପାଳ। ହରି ବୋଲ। ମାମୁଁ ଗୋ, ତାକର୍ ଦୁନିଆ ଥି କେହେ ନେନ ଗୋ ମାମୁଁ। କାଁ ହେଲା, ଟିକେ ଲଗେଇ ଦେଇଛନ୍ ଯେ, ହେ କଥାକେ ଖରାପ ନାଇଁ ଭାବବାର କଥା। ମାମୁଁ ଗୋ, ବୁଝ ହେ ବିଦୁଷ ରାଧା ଜନ୍ମ ରସ, ରସନାରେ ରସ ଭିଜାଇ। ମାମୁଁ ଗୋ, ଯେ ଶୁନ ତ, ବୁଝ ହେ ବିଦୁଷ ରାଧା ଜନ୍ମ ରସ, ରସନାରେ ରସ ଭିଜାଇ। ରାଧା ଜନ୍ମ ରସ କରିବି ପ୍ରକାଶ, ଭାବ ରସେ ମନ ମଜାଇ। ଏ ସୁଜନେ, ଗୋଲଖ ଧାମେ ମୁଁ ତ୍ରିପୁରା। ସୁବାହୁ ଦ୍ୱାପର କର୍ଣ୍ଣାଟ ରାଜ୍ୟରେ ସୁପକ ସୁପ୍ରଭା ସେବାରୁ। ବ୍ରହ୍ମାଙ୍କ ଲିଙ୍ଗରୁ ଦ୍ୱାଦଶ ଭଗିନୀ ଜନ୍ମ ହେଲୁ ବ୍ରହ୍ମ କୃପାରୁ, ଏହା ଜନ୍ମ ହେଲୁ ବ୍ରହ୍ମ କୃପାରୁ। ଏ ସୁଜନେ, ଏ କାନ୍ତା ନାମ ମୋର କର୍ଣ୍ଣାଟେ। ଏ ସୁଜନେ, କାନ୍ତା ନାମ ମୋର କର୍ଣ୍ଣାଟେ। ମାମୁଁ ଗୋ, ମୁଇଁ ଯେତେବେଲେ ଜନ୍ମ ହେଲି ଗୋ ମାମୁଁ, ମୋର୍ ମା ବୁଆ ମତେ ବାନ୍ଧି କରି ଏଡ଼େଟେ ବାକସ କଲେ ଗୋ ମାମୁଁ। ଆର୍ ସେ ଯମୁନା ନଈରେ ମତେ ଭସେଇ ଦେଲେ ଗୋ ପିଲା। ତମକୁ ଯମୁନା ନଈରେ ଭସେଇ ଦେଲେ? ହଏ, ହଏ। ଅସୁନ୍ଦରୀ ବୋଲି ଜନ୍ମ ମୁଁ ହୋଇଲି। ମାମୁଁ ଗୋ, ଯେ ଶୁଣ ତ, ହରବର ନାଇଁ ହେବ ଗୋ ପିଲା। ସତେ କେଁ? ଅସୁନ୍ଦରୀ ହୋଇ ଜନ୍ମ ମୁଁ ହେଲି, ଭାସି ଲାଗିଲି କାଳନ୍ଦୀରେ। ଅସୁନ୍ଦରୀ ହୋଇ ଜନ୍ମ ମୁଁ ହେଲି, ଭାସି ଲାଗିଲି କାଳନ୍ଦୀରେ। ସୁଜନେ, କାନ୍ତା ନାମ ମୋର କର୍ଣ୍ଣାଟେ। ସୁଜନେ, କାନ୍ତା ନାମ ମୋର କର୍ଣ୍ଣାଟେ। ମାମୁଁ ଗୋ, ମାଟି ମଞ୍ଜୁଷା କହିଲେ ଗୋ ମାମୁଁ, ଜାନିଛ ପିଲା, ସେ ମଞ୍ଜୁଷାରେ ମୁଇଁ କେତେ ଦିନ ଥିଲି ଜାନିଛ ଗୋ ମାମୁଁ? ତୁମେ କେତେ ଦିନ ଥିଲ ଗୋ? କହିଦେମି କାଁ? ମାଟି ମଞ୍ଜୁଷାଟି 84 ଯୋଜନ ଭାସି ଲାଗିଲି କାଳନ୍ଦୀରେ। ମାମୁଁ ଗୋ, ସେନ ମତେ କିଏ ଦଉଥିଲା ଖାଇବାର୍କେ ଜାନିଛ ଗୋ? ସତେ କାଁ? କହିଦେମି ହେନ୍ତା ହେଲେ। ମାଟି ମଞ୍ଜୁଷାଟି 84 ଯୋଜନ ଭାସି ଲାଗିଲା କାଳନ୍ଦୀରେ। ଅନ୍ନ ବ୍ୟଞ୍ଜନ, ହଗୋ, ଅନ୍ନ ଆର୍ ବ୍ୟଞ୍ଜନ ବେଲେ ବୁଝୁଛ କି ନି ବୋଲୁଛେଁ ମୁଇଁ? ମାମୁଁ ଗୋ, ଅନ୍ନ ବେଲେ ଆମର୍ ଓଡ଼ିଆରେ ଗୋ ଭାତ ଗୋ, ଆର୍ ବ୍ୟଞ୍ଜନ ବେଲେ ପାନି ଗୋ, ଆମେ ଖାଉଛୁ ଯେନେ ମାମୁଁ। ନିଜେ ଖାଉଛ? ହଏ, ହେ, ତମେ ବି ନିଜେ ଖାଉଛ। କାଣା ଖାଏସ ସେରେ? କାଣା ଖାଏସ ତମେ? ଆମେ କାଣା ଖାଏସୁ? ହଏ, ହଏ। ଖାଲି ପାନି ଟିକେ ପିଇସୁ ବୁତା। ହଏ, ହଏ, ତମର ମୁହଁ ଆଡୁ ଜଣା ଯାଉଛି ଯେ ପାନି ପିଇସ ବୋଲିକରି। ସତେ ଗୋ ମାମୁଁ, ଅନ୍ନ ବ୍ୟଞ୍ଜନ ଦେଲେ ମତେ ଜଗତୀ ପବନ କିରଣ ଆଣିହିଣ, ଏହା ପବନ କିରଣ ଆଣିହିଣ। ସୁଜନେ, ପଦ୍ମବନେ ରୂପ ମାଧୁରୀ। ମାମୁଁ ଗୋ, ଯେତେବେଲେ ମୁଇଁ ଅସୁନ୍ଦରୀ। ହେଇକରି ଜନମ ହେଇଥିଲି, ଯେତେବେଲେ ପଦ୍ମେ ଲାଗିଗଲି ଗୋ ମାମୁଁ, ସୂର୍ଯ୍ୟଙ୍କର ତେଜରୁ ପୁରା ସୁନ୍ଦରୀ ହେଇଗଲି ଗୋ ପିଲା। ଜାନିଛ? ହଏ, ହଏ। ମାମୁଁ ଗୋ, ହେନ୍ତା ହେଲେ କହିଦେମି। ସତେ କାଏ ପିଲା? ଓ ସୁନ୍ଦରୀ ମୁଇଁ ଜନ୍ମ ମୁଁ ହୋଇଲି, ଭାସି ଲାଗିଲା କାଳନ୍ଦ୍ରୀରେ। ଅନ୍ନ ବ୍ୟଞ୍ଜନ ଦେଲେ ମତେ ଯୋଗାନ୍ତି ପବନ କିରଣ ଆଣିଲେ, ଏହା ପବନ କିରଣ ଆଣିଲେ। ଏ ସୁଜନେ, ପଦ୍ମ ବନେ ରୂପ ମାଧୁରୀ। ମାମୁଁ ଗୋ, ଆର୍ କାଣା ହେଇଥିଲା ଜାନିଛ ଗୋ? ମାମୁଁ ଗୋ, ଲୋକ୍ କହେସନ୍ କି ଖାଲି ପୁରାଣ ପୁରାଣ ଖାଲି ବୋଲସନ୍। ମାମୁଁ ଗୋ, ସବୁ ଜିନିଷ୍ କେ ନେଇକରି ଗୁଟେ ଜିନିଷ୍ ଗୋ ମାମୁଁ। ମାମୁଁ ଗୋ, ଯେ ଶୁନ ତ, ଏନ୍ତା ହିସାବେ ଯେନ୍ ବୁଝଉଛେଁ, କେତେ ଲୋକ୍ ଭଲ୍ ଭି ବୋଲୁଥିବେ, ଆର୍ କେତେ ଲୋକ୍ ଖରାପ୍ ଭି ବୋଲୁଥିବେ। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ ଗୋ, ଆମର୍ ଗୁରୁମାନେ ତ ଅଛନ୍। ଆମର୍ ଗୁରୁମାନଙ୍କରନୁ ଆମେ ଜହ ଜାନମୁ କେଁ? ମାମୁଁ ଗୋ, ଗୁରୁମାନେ ତ ଦିନେ ଦିନେ ଟାଇମ୍ ପଡ଼ଲେ, ମାମୁଁ ଗୋ, ଯେତେବେଲେ ମ୍ୟାଚ୍ ଖେଲସନ୍, ହେ ଗୁରୁମାନେ ଭେଲ୍ ଦିନେ ଦିନେ ହାରି ଯାସନ୍ ଗୋ ମାମୁଁ। 100ଟା ଗୁରୁନୁ ଗୁଟେ ଗୁରୁ ଜିତସନ୍। ମାମୁଁ ଗୋ, କେନ୍ ଗୁରୁ କେନ୍ ବିଦ୍ୟାରେ, କେନ୍ ଶିକ୍ଷାରେ ଲେଖିଛନ୍, ଆର୍ କେ କେନ୍ ସହସ୍ର ସହସ୍ର, ମାମୁଁ ଗୋ, ଗଦା ଗଦା ପୁରାଣ ଶାସ୍ତ୍ର, କେନ୍ ଗୁରୁ କେନ୍ ହିସାବରେ କହୁଛନ୍ ଯେ, ହେଟା କହି ନି ପାରୁ ଆମେ। ହେଟା ନିଜେ ଭି ଆମେ କହିନେ। ଇଟା ଆମର୍ ପେଟ ଗୋ, ପେଟ୍ ପୁଷବାର୍ ଲାଗି ଇଟା ନାଟକ ଗୋ ମାମୁଁ। ଜାନିଛ? ନାହେଲେ ରାଧା କୃଷ୍ଣ କେନ ଦଣ୍ଡ ନାଚିଥିଲେ ଭାଇ? ହଏ ମାମୁଁ ଗୋ, ସବୁ ଇଟା ଆମର୍ ପେଟର୍ ଲାଗି ନାଟକ ଗୋ ମାମୁଁ। ମାମୁଁ ଗୋ, ଯେ ଶୁନ ତ, ଦୁର୍ବାସା ଋଷି ଯା ରାଧା ନାମ ଦେଲେ, ରାମ ବଲେ ଭାବେ ମର୍ଜିଲି। ଦୁର୍ବାସା ଋଷି ଯା ରାଧା ନାମ ଦେଲେ, ରାମ ବଲେ ଭାବେ ମର୍ଜିଲି, ଏହା ରାମ ବଲେ ଭାବେ ମର୍ଜିଲି। ଏ ସୁଜନେ, ଗୋଲଖ ଧାମେ ମୁଁ ତ୍ରିପୁରା। ମାମୁଁ ଗୋ, ମୋର୍ ନାଁ ତ ଶୁନଲ। ନାଇଁ ଛାଡ଼ନ ବୋଲୁଛେଁ। ନାଇଁ ଛାଡ଼ମି। ହେ, ହେ। ତମେ ପହଲା କେତେଟା କହେଲ ଗୋ ତମେ? ଆଏଁ? ତମେ ପହଲା କେତେଟା କହେଲ ତମେ? କାଁ ହେଲା ଯେ? ତମେ ଯେ ରାଧା ବାହାରିଛ, ହେ, ହେ। ତମେ ପହଲା କେତେଟା କହେଲ? ରାଧା କହିଲି ଗୋ ମାମୁଁ। ତମେ ରାଧା କହେଲ। ହଏ, ହଏ। ଇଟା ଗଲା ଯୁଡ଼େ ପୁତା। ସତେ କେଁ? ତାପରେ ଅଛେ ରାଧିକା। ନାଲ ନନି, ହେଥିର୍ ଲାଗି ମୁଇଁ କହୁଥିଲି ଭାଇ, ଇ ତାକର୍ ମନ୍ଦିରକେ ଦର୍ଶନ କରି ନାଇଁ ଯାଉଁ ବୋଲିଥିଲି ଲୋ। ତମେ ତ ଜବରଦସ୍ତି ମତେ ଆନଲ। ଯଦି ବାବାର ମନ୍ଦିରକେ ଆଇଥିବୁ, ହଏ, ହଏ। ଯାର ଭକ୍ତି ଥିବା ତ ବାବା ଶୁନବା। ସତେ କେଁ? ଯାର ଭକ୍ତି ନି ଥିବା, କେତେବେଲେ ବାବା ନି ଶୁନନ୍ ପୁତା। ସତେ କେଁ ଗୋ? ଭକ୍ତି ନା ଗୋ, ନା ଗୋ। ଭାବ ଆର୍ ଭକ୍ତିରେ ଯିମା ବୋଲୁଛ ତ? ସତେ କେଁ ମାମୁ? ଓଏ! ସତେ କହିଦେମି ତିନଟା? ହଁ, ତିନଟା। ରାଧିକା କହିଦେମି। ରାଧିକା। ସତେ କେଁ ମାମୁ? ଓଏ! ମାମୁ ଗୋ, ଆଗୋ ରା ଅକ୍ଷରେ ଗୋରଖପୁରେ ରାସ ଲାଗିଛି। ଆଚ୍ଛା ରେ। ନନି ରେ ମୋର୍ ରାସ ଲାଗିଛି। ଆଗୋ ରା ବୋଲିନ ମାତା ଗର୍ଭେ ଗୋ ମାମୁ ମୋର୍ ଜୀବ ଜପୁଛି। ଆଗୋ ରା ଅକ୍ଷରେ ଗୋରଖପୁରେ ରାସ ଲାଗିଛି, ଶୁନ ନନି ରାସ ଲାଗିଛି। ରା ବୋଲିନ ମାତା ଗର୍ଭେ ଗୋ ନନି ଜୀବ ଜପୁଛି। ମାମୁ ଗୋ, ମାମୁ ଗୋ, ମାତା ଗର୍ଭେ ଯେତେବେଲେ ଶିଶୁ ଥିସନ୍ ଗୋ ମାମୁ, ସେତେବେଲେ କାଁ ବୋଲୁଥିସନ୍? ହେ ପ୍ରଭୁ, ରକ୍ଷା କର ମତେ ଆର୍ ଇ ସଂସାରୁ ପାର କର ବୋଲୁଥିସନ୍ ଗୋ ମାମୁ। ତମର ଧରତି ଗଲେ ତମର ନାଁ ଜପୁଥିମି ବୋଲସନ୍। ମାମୁ ଗୋ, ଆର୍ ଯେତେବେଲେ ବାହାରି ଯାଏସନ୍, ତାପରେ ଏଥର କୃଷ୍ଣ ଲୀଳା ଦେଖେଇ ଦେସନ୍ ଗୋ ପିଲା। ସତେ କେଁ? ଆଗୋ ରା ଅକ୍ଷରେ ଗୋରଖପୁରେ ରାସ ଲାଗିଛି, ଶୁନ ନନି ରାସ ଲାଗିଛି। ରା ବୋଲିନ ମାତା ଗର୍ଭେ ଲୋ ନନି ଜୀବ ଜପୁଛି। ରା ବୋଲିନ ମାତା ଗର୍ଭେ ଲୋ ନନି ଜୀବ ଜପୁଛି। ମାମୁ ଗୋ, ରା ଗଲା ତାପରେ କାଣା ଆସଲା? ସତେ କେଁ? ଆଗୋ ଧି ଅକ୍ଷରେ ଧ୍ୟାନରେ ରତ। ଆଗୋ ଧି ଅକ୍ଷରେ ଧ୍ୟାନରେ ରତ ଧାରଣା ଦ୍ୱାରେ, ସୁରମଣି ଧାରଣା ଦ୍ୱାରେ। ଧାଦିନା ଖିଟା ବାଦ କ୍ଷମତା, ତାଥିନା ଥିନି ମା ସପତ ସୁରେ। ଧାଦିନା ଖିଟା ବାଦ କ୍ଷମତା, ତାଥିନା ଥିନି ମା ସପତ ସୁରେ। ମାମୁ ଗୋ, ଯେ ଶୁନ ତ, ରା ଗଲା, ଧି ଗଲା, ତାପରେ ଆସଲା କାଣା? କହ, କହ। ହଏ, ହଏ। ସତେ ଗୋ ମାମୁ। ଆଗୋ କା ଅକ୍ଷରେ, ଯେ ଶୁନ ତ ଗୋ ମାମୁ, ଆଗୋ କା ଅକ୍ଷରେ କଳ୍ପନା କରନ୍ତି ଜୀବ ବଟରେ, ମାମୁ ଗୋ ଜୀବ ବଟରେ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। ରାଧିକା ତିନି ଅକ୍ଷର ଘେନି ମା। ରୁହ ବୋଲି ଭାବୁଛୁ, ତୁଇ ହେତେ ଉତ୍ପାତ ହଉଛୁ କେଁ? ଉଛରି ଯାଉଛୁ? ଆଁ? ହଏ। ମାମୁଁ ଗୋ, ଯେ ଶୁନ ତ। ମାମୁଁ। ବେଲେ ହେନ୍ତା ହେଲେ ନାଇଁ ଛାଡ଼ନ ବୋଲୁଛେ। ଏ ମା, ଯଦି ତୁମର ନାଁ ଗାଁ ହେଇଗଲା ପୁତା। ହଏ, ହଏ। ନେବାଟା ନାଇଁ ଛାଡ଼ମି ପୁତା। ସତେ କେଁ? କିଛି କିଛି ଟିକେ ଦେଇକରି ଚାଲ। ସତେ କେଁ? ହଁ। କିଛି କିଛି ବେଲେ? ଲେମ୍ବୁ ବି ନାଇଁ ସେ। ହଏ। ଆଚାର ବି ନାଇଁ ସେ। ମତେ ଟିକେ ଡାଙ୍ଗ ଡାଙ୍ଗ ଆଚାର ଟିକେ ଦରକାର। ହେଟା ବି ସରି ନାଇଁ ପାଇଲୁ। ହେନ୍ତା କେଁ? ଟିକେ ମୁନଗା ଆଚାର ଟିକେ ଦରକାର। ତାର ହୋ। ମାମୁଁ ଗୋ, ଆମର ନନୀ ଇଟା ପହେଲା ପହେଲା କରି ତୁମର ମନ୍ଦିରକେ ଆଇଛନ୍ ଗୋ। ନିଜେ? ହଏ, ଭୁଲ ଭଟକାରେ ଯଦି ପୂଜା କରା ଭୁଲ ହେଇଯିବ ବେଲେ କ୍ଷମା କରବ। ଇ ତମର ନିନି? ହଏ, ହଏ। ଇ ତମର ନିନି କେଭୁ ଆଇଲା ନ ଗୋ ଯା? ନୂଆ ନୂଆ କରି ପହେଲା ପହେଲା ଆଉଛନ୍ ଗୋ। ଧୀରେ ଧୀରେ, ଏ ଧୀରେ ଧୀରେ ଲୋ ମତେ ପାଗଳ କରିଦେଲାନ। ସତେ, ସତେ। ଏ ଧୀରେ ଧୀରେ ଲୋ ମତେ ପାଗଳ କରିଦେଲାନ। ଏ ତୋର ଚକା ମୁହଁଟା ସଜନୀ ମାମୁକେ ଘାଣ୍ଟି ମାଇଲାନ। ହେ ତୋର ଚକା ମୁହଁଟା ସୁନ୍ଦରୀ, ହେ ଝୁମୁରା, ହେ ଝୁମୁରା ଚୁରେଇ ନେଲାନ। ମାମୁଁ ଗୋ, ହେନ୍ତା ନାଇଁ ଡରାବ ଗୋ ଆମର ନନୀକେ। କେ, ତମର ନିନି କେ? ହଏ। ତମର ନିନି ବାରି ହେଲା, ମୁଇଁ ବି ବୋରା। ତମେ କାଣା ଆମର ନନୀକେ ଶସ୍ତା ପାଇଛ ହେଲ ଗୋ? କାଇଁ ନାଇଁ ସେ, ମୋଟ। ସତେ କେ? ମାମୁଁ ଗୋ, ଖାଲି ଆମ୍ଭେ ବୋଇଲେ ନୁହେଁ ସେ କଥା। ଆମ୍ଭର ପଛେ ଆହୁରି ଅଛନ୍ ଗୋ ମାମୁଁ। ସତେ। ହେଇଛେ ଅନ୍ଧାର, ଲାଗୁଛେ ଡର। ଏ ମାମୁଁ ଗୋ ମୋର, ମାମୁଁ ଗୋ। ଆର୍ କେନ୍ତା କରି ମୁଇଁ ଏକେଲା ଯିମି ବିଲାରେ, ନେଇ ଛାଡ଼ ଗୋ ଖଣେ ଧୁର। ହେଇଛେ ଅନ୍ଧାର, ଲାଗୁଛେ ଡର। ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ମତେ ହେବା ଚୁର। ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ମତେ ହେବା ଚୁର। ଏ ମାମୁଁ ଗୋ ମୋର। ମାମୁଁ ଗୋ, ଆର୍ କେନ୍ତା କରି ମୁଇଁ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଧୁର। କେନ୍ତା କରି ମୁଇଁ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଧୁର। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲଖେ ଜୁହାର। ଆର୍ କେନ୍ତା କରି ମୁଇଁ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଧୁର। କେନ୍ତା କରି ମୁଇଁ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଧୁର। ଶୁଣୁଛେଁ। ପୁଣ୍ଡି ବନ୍ଧର ପାନି ତଲ ଅମ୍ଳ, ଦଉଲେ ବାଜଲା ଖରା। ପୁଣ୍ଡି ବନ୍ଧର ପାନି ତଲ ଅମ୍ଳ, ଦଉଲେ ବାଜଲା ଖରା। କିଏ ଗୋ ହୀରାକୁଦର ବିଜଲୀ ବତି, ମନ କଲେ କାଁ ଜଲସି? ହୀରାକୁଦର ବିଜଲୀ ବତି, ମନ କଲେ କାଁ ଜଲସି? ତୋର ବାଗୁର ବାଣି ହେଲେ, ତୋର ବାଗୁର ବାଣି ହେଲେ, ପାଣି ନନି ଗୋ, ଆଗ ନନି, ପଡ଼ା ବୁଲି ଗଲେ। ଯେ ଶୁନ ତ, ଆଜି ସିନା ଆମର ନନୀକେ ଡରେଇ ଦେଉଛ, କାଲକେ ଆସବ, ଡରେଇ ପାରବ ଗା ଦେଖମା। ଜୁହାର ଗୋ କାକି। ମାମୁଁ ଗୋ, ଯେ ଶୁନ ତ। ମାମୁଁ, ତମର ମାଷ୍ଟର ଉଠି ପଡୁଛନ୍, ଦେଖୁଛ ପିଲା? ଉଠି ପଡବାନି, ବୁଆ। ଉଠି ପଡବାନି। ବାପା ଏ। ବାପା ଏ। ସତେ କେଁ? ହଏ। 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲେ ବଡ଼େ ଉତ୍ପତିଆ ଉଠେଇ ନେବେ କଇଲୁ। 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ମାମୁଁ ଗୋ, ଇ ଗାଁର ପିଲାମାନେ କେଡ଼େ ଉତ୍ପତିଆ ନାଇଁ ଜାନବାର। ମୋର୍ ଦାଦାଟେ ଇନ ବସିଥିଲେ ଯେ କେନ୍ତା ହଉଥିଲେ ଦେଖୁଥିଲ କି ନି? ହଏ, ହଏ। ସତେ କେଁ? 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲା ବଡ଼ ଉତ୍ପତିଆ ଉଠେଇ ନେବେ ବଇନୁ। ମାମୁଁ ଗୋ, ଫୁଲ ଫୁଟିଥିଲା ଭମର ମାନେ ଗୋ, ହେଉଥିସନ୍ ତରା ତରା। ମାମୁଁ ଗୋ, ଇ ଭାଇ ଖାଇ ଯେନ୍ ପହଲା ପହଲା କରି ଇଟା ବଡ଼ ହେଇଛନ୍ ଗୋ। ଏ ମା, ପହଲା ପହଲା କରି। କେତେ ଉତ୍ପାତ ହେଇ ଦଉଛ। ଇ ଫୁଲକେ ଦେଖିକରି ଭମର ମାନେ କିନ୍ଦ୍ରି ବୁଲୁଛନ୍ ଗୋ ପିଲା। ଚୁମି କରି ଯେତେବେଲେ ଫୁଲକେ ଛାଡ଼ି ଦେବେ ସେତେବେଲେ ପସ୍ତାବେ ଗୋ ମାମୁଁ। ସତେ କେଁ? ଫୁଲ ଫୁଟିଥିଲା ଭମର ମାନେ ଗୋ, ହେଉଥିସନ୍ ତରା ତରା। ସକାଲ ପାଉନ ପାଉଲ ଚୁମି ନେବେ ମହୁ, କେହି ନାଇଁ ଆମର ସାହା। ଅନ୍ଧାର ରାତି ଦୁଲୁକା ମୋ ଛାତି, ଅନ୍ଧାର ରାତି ଦୁଲୁକା ମୋ ଛାତି, ମତେ ଲାଗୁଛେ ଗୋ ଡର ଡର। ମାମୁଁ ଗୋ, ଆର୍ କେନ୍ତା କରି ଆମେ ଏକଲା ଯିମୁ, ନାଇଁ ଛାଡ଼ ଖଣେ ଦୂର। ଆର୍ କେନ୍ତା କରି ମୁଇଁ ଏକଲା ଯିମି, ନାଇଁ ଛାଡ଼ ଖଣେ ଦୂର। ମାମୁଁ ଗୋ, ହେନ୍ତା ହେଲେ ନାଇଁ ଛାଡ଼ନ ବୋଲୁଛେଁ। ନାଇଁ ଛାଡ଼ମି। ସତେ ଗୋ? କାଣା ନାଇଁ ଛାଡ଼ତି? ଆଗୋ ଯାଉଛୁ ଗୋ ମା ମାନେ ଗୋ ମୋର, ଯାଉଛୁ ଗୋ ସୁନା ମାନେ ମୋର, ଯାଉଛୁ ଗୋ ନାନୀ ମାନେ ମୋର।